Hi guys, Jay Jagannath. Welcome back to my another vlog. Guys, ମୁଇଁ ତମକୁ ମାନଙ୍କୁ କହିଥିଲି ଯେ ମୁଇଁ ମୋର୍ ସେକେଣ୍ଡ ଭ୍ଲଗ୍ଟା ମୁଇଁ ପଛେ ବନାମି ବୋଲିକରି, ବୋଇଲେ ନୂଆ ଘରେ ବନାମି ବୋଲିକି କହିଥିଲି, ଲେକିନ୍ ମୁଇଁ ନାଇଁ ବନାଲି। କାଏଁ ହେଲେ କି ମୁଇଁ ଡେଲି ବନେଇ ବସଲି। କାଏଁ ହେଲେ କି ୟୁଟ୍ୟୁବ୍ର ଗୁଟେ କନସିଷ୍ଟେନ୍ସି ଥିସି, ବୋଇଲେ ୟୁଟ୍ୟୁବ୍ ନୁ ଯଦି ବୋଇଲେ ଭଲ୍ କରି ଭିଡ଼ିଓ ଭାଇରାଲ୍ ହେବା, ଭ୍ୟୁଜ୍ ବି ହେବା, ବୋଇଲେ ଆମକୁ ପହଲା କନସିଷ୍ଟେନ୍ସି ମେଣ୍ଟେନ୍ କରବାର୍ ଲାଗି ପଡ଼୍ସି। ବୋଇଲେ ହେଥିର୍ ଲାଗି ମୁଇଁ ଭାବଲି ଯେ ସେ ଘରେ ବନାମି ବୋଲିକରି, ଲେକିନ୍ ନାଇଁ ବନାଲି ଯେ ବୋଇଲେ ଇ ଘରେ ବି ବନେଇ ନେସି ବୋଇଲି, କନସିଷ୍ଟେନ୍ସି ବି ରହେବା, ଭଲ୍ ବି ହେବା ଭାବଲି। ଆଉ ଭାଇ, ଏବେ କାଁ କରୁଛୁ ଇନୁ? ପାଗଲିଆ ହେଇଗଲ। ଭାଇ ଦେଖ, ଇଟା ମୋର୍ ଭାଇ ନୁ ଲେସ୍ ସରମ୍ ନାଇନ, ସେ ଯେନୁ ପାରଲା ଏକା ନଉଛେ। ଆରେ ଇଟା ଅଲଗା କାହା ଲୋକର୍ ଛାତ ରେ ଭାଇ। ଗାଇସ୍, ଆଜି ଆମେ ବି ଅଲଗା ଗୁଟେ ସେଇ ଛାତ ଉପରକେ ଆସିଛୁ। କାଲି ଯେନ୍ ଛାତ ଉପରକେ ଆସିଥିଲୁ, ଦେଖିପାରୁଥିବେ ସବୁଆଡ଼େ ଦେଖୁନ୍, ସେଇ ଛାତ ଉପରେ ହିଁ ଆସିଛୁ, ଅଲଗା କେନ୍ ସିଆଡ଼େ ନାଇଁ ଦି। ଆଉ ଇନୁ ମୋର୍ ଭାଇ ଗୁଟେ ଅଲଗା ଛାତ ଉପରକେ ଆସିଛେ। ଆଉ ଇନୁ ଦେଖ, ତାର୍ ବେସରମ୍ ସକଲକେ ଦେଖ, ଇନୁ ଆସିକିରି ଏକକେ ଦଉଛେ ଦେଖ, ଆଉ ଲାଜି ହଉଛେ ଆଉ ଯାଅ ବୋଲଛେ ଭାଇ। ଆଉ ସେ ଦାନ୍ତ ଦେଖି ଦେଖି ପଲଉଛେ। ଏ ହୋ, ସେ ବହୁତ ଲାଜି ହେଇଯାଉଛେ ଦେଖ। ସେ କହୁଛେ, ସତେ ନାଇଁ ଦେଖା, ମତେ ନାଇଁ ଦେଖା, ମୋର୍ ମୁହଁ ନାଇଁ ଦେଖା ବୋଲିକିରି, ହେନ୍ତା କାଏଁ କହୁଛୁ ବୋଲିକିରି କହୁଛେ। ଗାଇସ୍, ଆମେ ଯେନ୍ତା ଜାଗାକେ ଆସିଛୁଁ ସେଟା ବେଲେ ଟିକେ ଟିକେ ଖତରନାକ ବି ଅଛେ, ଦେଖ, ଦେଖିପାରୁଛ। ଆମେ ଆସିଛୁଁ ସିଆଡ଼ୁ, ସେନୁ ସେ ଆସିଛୁଁ, ସେନୁ ସେ ଏନ୍ତା ହେଇକିରି, ଏନ୍ତା ହେଇକିରି, ଇଆଡ଼କେ ହେଇକିରି ଇନକେ ଆସିଛୁଁ। ଆଉ ତାପରେ ଆମେ ଇନୁ ଭ୍ଲଗ୍ ବନଉଛୁଁ, ଇନୁ ଜଷ୍ଟ ମିନି ଭ୍ଲଗ୍ଟେ ବନଉଛୁଁ। ଆଉ ଇନୁ ବହୁତ ମଜା ବି ଲାଗ୍ସି, ଯେତେବେଲେ ରେନି ମୌସମ ହେସି, ବର୍ଷା ମାସେ ଇନୁ ବହୁତ ମଜା ଲାଗ୍ସି, ବହୁତ ମଜା ଲାଗ୍ସି। କେନ୍ତା ହାୱା ମାନେ ପାଏସି ଇନୁ ବହୁତ। ଆଜି ଇଟା ଶୀତ୍ ମାସ୍ ବି ଏ, ଶୀତ୍ ମାସ୍ ବେଲେ ଟିକେ ଟିକେ ଥଣ୍ଡା ଥଣ୍ଡା ବି ଲାଗୁଛେ, ବେଲେ ବଢ଼ିଆ ବି ଲାଗୁଛେ, ହେଥିର୍ ଲାଗି ବି ବଢ଼ିଆ ଲାଗୁଛେ। यहाँ ବି ଟିକେ ଟିକେ। ଇ ଗୁଟେ ପାଗଲ ହେ, ତାର କଥା ଟିକେ ନାଇଁ ଶୁନବେ। କେନ୍ ହେଲି? ଗାଇସ୍, ସେ ଆକ୍ଚୁଆଲି କାଁ ହେଇଛେ କି ନେ, ଟିକେ ରିସ୍ମି ଟାଇପ୍ର ହେଇଛେ ବେଲେ, ତାକେ ହେନ୍ତା ବେଲେ ଏକ କରୁଥିଲା ବେଲେ ଭ୍ଲଗ୍ ନୁ ଆନି ପକାଲି ବେଲେ, ହେ ଟିକେ ରାଗ ମାନ୍ ଲାଗି ଯାଉଛି। ଦେଖ, ଇଆ ପଲଉଛି ଦେଖ। ଗାଇସ୍, ଆମେ ଯାଉଛୁଁ, ଆମେ ଇ ଘରକେ ଆସିଛୁଁ, ଜାନି ପାରଲାନ ବେଲେ ଗାଏଲ୍ ଦଉଛନ୍ ବେଲେ, ଠିକ୍ ଅଛି। Music. Bye bye.